ଜୁହାର, ଆପଣମାନେ କେନ୍ତା ଅଛନ୍? ଆମେ ବି ବହୁତ ବଢ଼ିଆ ଅଛୁଁ। ବେଶୀ ଦିନ ଭିଡ଼ିଓ ନି ବନଉଥି ତ, ସେଥିର୍ଲାଗି ଆଜି ଲେଟ୍ ନି କରିକିନା ଭିଡ଼ିଓକେ ଜଲ୍ଦି ବନେଇଦେମା। ଆମର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଇଟା ରାତି ବିରି ଚାଉଲ୍ ବତୁରେଇ ଦେଇଥିନି, ସକାଲେ ଗ୍ରାଇଣ୍ଡିଙ୍ଗ କରୁଛେଁ। ଆପଣମାନେ ଭାବୁଥିବେ ନା, ଡେଲି ଡେଲି ଖାଲି ବିରି ଚକେଲ୍ ବୋଲିକିରି ଭାବୁଥିବେ ନା? କାଣା କରବ, ସେ ଆମର୍ ନିନିକେ ବେଶୀ ଚକେଲ୍ ଖାଇବାର୍ ମନ୍ ଲାଗ୍ସି। ହେଲେ ଆଜି ଚକେଲ୍ ବନାମି ବୋଲି ନାଇଁ ଭାବି, ଆଉ ଚଉଲ୍ ବରା ବନାମି ବୋଲି ଭାବିଥିନି। ହେଲେ ବେଶୀ ପାନିଆ ହେଇଗଲେ ଚକେଲ୍ ବନେଇ ଦଉଛେଁ ତାର୍ ଲାଗି ମୁଇଁ। ଚକେଲ୍ ବନାଲେ କାଁ କରବ, ଥରେ ଥି ମୋଟେ ଗୋଲ୍ ନାଇଁ ହୁଏ, ଅଧା ଅଧା କରି ଦେବାର୍ ପଡ଼୍ସି। ଇଆଡ଼େ ଇଟା ଚକେଲ୍ ବନା ହେଇଛେ ଗୁଟେ ସାଇଡ୍ ଆଡ଼େ ବଲେ, ଆର୍ ଗୁଟେ ସାଇଡ୍ ଆଡ଼େ ଭାତ୍ ବସିଛେ, ଡବକୁଛେ ଇଟା। ଚାଉଲ୍ ବରା ସାଙ୍ଗେ ଚନା ଝୋଲ୍ ଭଲ୍ ଲାଗ୍ସି ତ, ବଲେ ଚନା ଝୋଲ୍ ବନାମି ବୋଲିକରି ଚନାକେ ବତୁରେଇ ଦେନି ରାତି, ଆର୍ ସକାଲେ ଏଟା ମସଲା ଟିକେ ବାଟୁଛେଁ। ଧନିଆ ଜାଗାରେ ମୁଇଁ ଧନିଆ ପାଉଡର୍ ଦଉଛେଁ। ଧନିଆ ରଖ୍ବ ବଲେ କାଣା ହେବା, ଧନିଆ ବେଶୀ ପୋକ୍ ହେଇଯାଏସି, ଜଲ୍ଦି ଖରାପ୍ ହେଇଯାଏସି। ଧନିଆ ପାଉଡର୍ ଦେନି, ଜିରା ଦେନି, ମିର୍ଚା ଦେନି, ଲେସୁନ୍ ଦେନି ଆଉ ପିଆଜ୍ ଦେଇଛେଁ। ତାପରେ ଗ୍ରାଇଣ୍ଡିଙ୍ଗ କରିଦେନି। ଆଜି ଦିନଟା ହିଁ ଖରାପ୍, ମସଲା ଗ୍ରାଇଣ୍ଡ କଲା ବେଲେ ସେ ଲାଇନ୍ ହିଁ ପଲେଇଗଲା ଫେର୍। ଲାଇନ୍ ଗଲା ତ ଗଲା, ବିନା ମସଲାରେ ରାନ୍ଧ୍ମି ବଏଲି ଚନା ଝୋଲ୍କେ। ତାପରେ ବିନା ମସଲାଥି ଚନା ଝୋଲ୍ ବନେଇଦେଲି, ଯେନ୍ତା ଲାଗୁ। କାଁ କରବା, କେତେ ଜୁଗିଥିବ, ଡ୍ୟୁଟି ଯିବାର୍ ଅଛେ ଫେର୍ ନା। ଆଜି ଦିନଟା ହିଁ ଖରାପ୍ ଏ। ଚଉଲ୍ ବରା ବନାମି ବଲି ସେଟା ନି ହେଲା, କି ଚନା ଝୋଲ୍ କେନ୍ସି ବନାମି ବଲି ସେଟା ବି ନାଇଁ ହେଲା। ଇଆଡ଼େ ଯେ ଇଟା ଭାତ୍ ଡବକି କରି ବସଲାନି। ଭାତ୍ ଗାଲି ଗୁଲା କରି ଖାଇକିନା ଜଲ୍ଦି ଯିମା ଆର୍ କାଁ କରମା। ତାରପରେ ଏଟା ରେଡ଼ି ହେଇକିନା ବାହାରି ପଡ଼ଲୁ ଡ୍ୟୁଟି। ନିନିକେ ତାର୍ ସ୍କୁଲ୍ନୁ ଛାଡ଼ିଦେମୁ, ଆଉ ଆମେ ଯିମୁ ଆମର୍ ଡ୍ୟୁଟି। ଇଟା ଆମେ ପଲେଇ ଆସ୍ଲୁ ହାଇସ୍କୁଲ୍କେ, ସବୁ ଛୁଆମାନଙ୍କର୍ ମ୍ୟାଲେରିଆ ଟେଷ୍ଟ କରବାର୍ ଲାଗି। ଇଟା ଜରୁରୀ ଏ ନା, ବର୍ଷା ମାସ୍ ହେଲାନ, ଡେଙ୍ଗୁ ମ୍ୟାଲେରିଆ ସବୁ ହେବା, ସେଥିର୍ଲାଗି ସ୍କୁଲ୍ ଯାଇ ଯାଇକରି ମ୍ୟାଲେରିଆ ଟେଷ୍ଟ କରାହଉଛେ ସମସ୍ତଙ୍କର। ମଶାରୀ ମାନେ ସମକେ ଦିଆହେଇସି, ହେଲେ ମଶାରୀ ଲଗେଇକିନା କେହି ନାଇଁ ଶୁଅନ୍। ଦିନ୍ ବେଲିଆ ବି ଶୁଇବାର୍ କଥା, ରାତି ବି ଶୁଇବାର୍ କଥା, ସବୁବେଲେ ବୁଝା ହେଇଛେ, ହେଲେ କେହି ନାଇଁ ଶୁଅନ୍। କାଣା କହେବେ, ମଶାରୀ ଲଗାଲେ ଆମକେ ପବନ୍ ନାଇଁ ପାଏବାର୍, ଗରମ୍ ଲାଗୁଛେ ବୋଲିକରି ସେନ୍ତା ବାହାନା କରିକରି କେହି ମଶାରୀ ନାଇଁ ଲଗନ୍। ବଲେ ଇଟା ସବୁ ଜଙ୍ଗଲ୍ ପାହାଡ଼ି ଏରିଆ, ମଶା ତ ବହୁତ୍ ଅଛନ୍, ଚାବ୍ବେ ଯେନ୍ତା କଲେ। ଇଟା ମ୍ୟାଲେରିଆ ଟେଷ୍ଟ ସାର୍ଲା ପରେ ଆର୍ ଗୁଟେ ଯାଉଛୁଁ ହୋମ୍ ଭିଜିଟ୍ର ଲାଗି, ପୁରା ପାହାଡ଼୍ ଉପରେ ଅଛେ ସେ ଘର୍ଟା। ଏଟା ଆମର୍ ଏଏନ୍ଏମ୍ ଦିଦି ଆଗେ ଆଗେ ଯାଉଛନ୍, ଆମେ ଯାଉଛୁଁ ତାର୍ ପରେ। ପହଞ୍ଚି ଆସ୍ଲୁଁ। ତାକର୍ ଘର୍କେ ଯାଉଛୁଁ। ରାସ୍ତା ଦେଖ, ଜାଗା ଦେଖ। ଏଟା ସବୁ ସେ ପାହାଡ଼୍ ଫଟେଇ ଫଟେଇକିନା ଭିତରେ ଘର୍ମାନେ ବନା ହେଇଛେ କିନି। ମାନେ ଖାଲି ପକନ୍ ପକନ୍ ଚାଲିକି ଯିବ। ତାକର୍ ଘର୍କେ ଆସ୍ବାର୍ ମାନେ ହଉଛେ, ତାଙ୍କେ ପାହାଡ଼୍ ଉପରେ ଅଛନ୍ ନା, ବଲେ ହସ୍ପିଟାଲ୍କେ ଡେଲିଭରି ହେଇଯିବାର୍ କେ ମନା କରୁଛନ୍। ହସ୍ପିଟାଲ୍ରେ ଡେଲିଭରି ହେବାର୍ ଲାଗି କାଁଜେ ବୁଝା ହଉଛେ ବଲେ, ସେମାନେ ଏମର୍ଜେନ୍ସି କେୟାର୍ ପାଇବେ, ତାପରେ ହାଇଜିନ୍ ତାକର୍ ଭଲ୍ ମେଣ୍ଟେନ୍ କରାହେବା ସେନ। ତାପରେ ଯେତେବେଲେ ଡେଲିଭରି ହେଲା ପରେ ମା'ର ବି ଭଲ୍ ଯତ୍ନ ନେବେ, ଛୁଆର ବି ନେବେ, ମା'ର ବି ନେବେ। ତାପରେ ଯେତେବେଲେ ଗାଁରେ ଯଦି ଡେଲିଭରି ହଉଛେ, ମା'ର ବି ଯଦି ବେଶୀ ବ୍ଲିଡ଼ିଂ ହେଇଯିବା କି ଛୁଆକେ କିଛି ଇନଫେକ୍ସନ୍ ହେବା ବଲେ ଗାଁର୍ ଲୋକ୍ ତ ଜାନି ନାଇଁ ପାରନ୍ ନା କାଣା ହେଇଛେ କାଣା ନାଇଁ ବୋଲେ, ସେଥିର୍ଲାଗି ଛୁଆ ମା ଦୁଇ ଜଣଙ୍କର ମରିଯାଏସନ୍ କେତେ ଜାଗାରେ। ସେଥିର୍ଲାଗି କୁହାହେସି ହସ୍ପିଟାଲ୍ ଯାଇକି ଡେଲିଭରି ହେବାର୍ ଲାଗି। ପ୍ଲେନ୍ ଜାଗା ମାନକେ ତ ହେତ୍କି କିଛି ନାଇଁ ଥାଏ ଯେ, ଇ ପାହାଡ଼୍ ଜାଗା ମାନକେ ଯେନ୍ ଯେନ୍ ପାହାଡ଼୍ ଉପରେ ଘର୍ ଅଛେ, ହସ୍ପିଟାଲ୍ ପାଖେ ଅନ୍ତରରେ ନ, ସେ ଜାଗାରେ ବେଶୀ ଏନ୍ତା କେସ୍ ମାନେ ଦେଖବାର୍ ମିଲ୍ସି। ରାସ୍ତା ଦେଖୁନ୍, ଗୋଡ଼୍ ଯଦି ଟିକେ ଇଆଡ଼େ ସିଆଡ଼େ ପଡଲା ବେଲେ ସିଧା ଗୁଡ଼୍ ଗୁଡ଼୍ କରି ତଲେ ପଡ଼ମି। ଆଉ କାହାକେ ଯଦି ଆଉ ହେଲ୍ଥ ଟିପ୍ସ ଦରକାର୍ ବେଲେ କମେଣ୍ଟ କରିକିନା ଜଣାବେ। ଆଜିର୍ ଭିଡ଼ିଓକେ ତ ଏଇନ ରଖମା ନ, ଆରୁ କାହା କାହାକେ ଏନ୍ତା ଜାଗା ଆଏବାର୍କେ ପସନ୍ଦ ଲାଗ୍ସି, କମେଣ୍ଟ କରିକିନା ଜଣାବ।